ଫ୍ରେଣ୍ଡସ୍, ଆମେ ଆଇଛୁ ଇଟା ସମ୍ବଲପୁର ରଙ୍ଗ ଦୁକାନ ଥିନି। ଚାଲୁନ୍ ଦେଖମା କେନ୍ତା କେତେ କାଣା ଅଛେ ଯେ। ଚାଲୁନ୍। ଛୋଟ ମାନିଆର ବାବୁ ଘିନୁଛନ୍ ପିଚକାରୀ ଆର୍ ରଙ୍ଗ। କେନ୍ ଆନଲୁ? ଛୁଆର ସାଇଜ୍ ଦେଖ। ଇଟା ଆସ୍ବା ଯେ। ଯେ ହେଟା କେନ୍ତାଟା ନେବ ହେଟା? ଏଟା ବଡ଼ ହେଇଯିବ। ଇଟା ନେବା? ହଁ, ହେବା ଯେ ଦେଖ। ବାନ୍ଧି ପାରୁଛୁ ଏଟା। ଏଟା ସେ ବାନ୍ଧଲାଟା ଏଟା। ହଁ, ସେ ବାନ୍ଧଲାଟା। ବାନ୍ଧଲାଟା ରବର ବାଲା ଅଛି ଏନ୍ତା? ରବର ବାଲା ଏଇଟା ଅଛି, ଏଇଟା। ସୋ ଫାଇନାଲି ଗାଇସ୍, ମାନି ଗୁଟେ ଘିନିଛେ ପିଚକାରୀ। ଆର୍ ଚାଲିଛେ ଚେକ୍। ଆରେ କେନ୍ ପିଚକାରୀ ଘିନଲୁ? ଏଇଟା। ଆରେ ପିଚକାରୀ ଟେଷ୍ଟ କରୁଛ କେଁ? ହଁ। ଚଲୋ ଦେଖ କେନ୍ତା ଟେଷ୍ଟ କରି ବତଉଛେ। କାଣା ବ୍ଲାକ୍ କାଣା ଦେଖୁଛୁ ତୁଇ? ଏଇଟା। ହେଲା କେଁ? ହେଲା ତ? ଠିକ୍ ଅଛି। ସୋ, ମାନି କରୁଛେ ତାର ମାସ୍‌ର ଟେଷ୍ଟ, ଆର୍ ବାବୁ ସାଙ୍ଗେ। ଆଉ କେନ୍ଟା ନେବୁ କେଁ? ରଙ୍ଗ ନେବା ନା? ଚାଲ, ରଙ୍ଗ କେନ୍ଟା ନେବୁ ନେ? ସବୁ କେନ୍ଟା ନେବୁ? ହେଭିଟା ଦେମି କି ଲୋ? ନାଇଁ, ନାଇଁ, ଏ ଫଗୁ ମିଶେଇକି ଦେଇଦିଅ। ଏ ଫଗୁ ଟିକେ ପୁରୁଣା ପୁରୁଣା ଦିଶୁଛି ହୋ, ଦାଦା। ଏଇଟା ଲୋକାଲ, ଏଇଟା ନ ବ୍ରାଣ୍ଡେଡ୍ ଅଛି। ଏଇଟା କେତେ କାଣା ପଡୁଛି ଏଇଟା? ଏଇଟା 30 ପକଡ଼ା। 30 ପକଡ଼ା। ଅଛି, ବ୍ରାଣ୍ଡେଡ୍। ହଁ, ତମେ ବି ଗୋଟେ। ଏଇ, ପୁରା ସାମ୍ନା ସାମ୍ନା ରଖିବେ, ପୁରା ସାମ୍ନା ସାମ୍ନା। ହଁ। ଆଉ ଗୋଟେ କେନ୍ ଗୋଟେ ଦିଅ ତ। ନାଇଁ, ନାଇଁ, ପୁରା ସାମ୍ନା ରଖିବେ। ସପୋଜ ଏଟା ନିଆ ହେଲା ରଙ୍ଗ ଏତ୍କି। ଆଉ କେନ୍ ନେବୁ କେଁ? ମୋର୍ ଲାଗି ବି କାଣା ନେବୁ? ମୋର୍ ଲାଗି ଦେଖୁନ୍ କାଣା ଅଛି। ଚલો, ଦିଅ ପ୍ୟାକ୍ କର। ତ ଫ୍ରେଣ୍ଡ, ଏତ୍କି ଘିନା ହେଲା। 400। ପୁରା ରାଉଣ୍ଡ ଫିଗର 400। 400 କହୁଛି, 1500 ହଉଛି, 1250 ଟଙ୍କା। ଆଉ ଏତ୍କି ଦୂର ହେଲା ମୋର୍ ସପିଂ। ଘରକେ ଗଲେ ଦେଖମା କାଣା କାଣା ଘିନା ହେଲା। ଓକେ, ବାଏ। ଫ୍ରେଣ୍ଡସ୍, ଆମେ ଏଇଟା ଆସିଗଲୁନ ଘରକେ। ଆଉ ବାବୁକେ ଟିକେ ଦେଖୁନ୍ କେନ୍ତା କରୁଛେ ଯେ। ଏଇଟା ଖାଇଛେ, ଏଇଟା। ସୋ ଫ୍ରେଣ୍ଡସ୍, ଏଇଟା ବାବୁର ଲାଗି ଏଇଟା ଅନା ହେଇଛେ ବନ୍ଧୁକ, ତାର ପିଚକାରୀ ବାଲା ଏ। ଆଉ ଏଇଟା ରଙ୍ଗ, ଆଉ ଏଇଟା ବାବୁର ଲାଗି ମାସ୍କ। ଏତ୍କି ଅନା ହେଇଛେ ବସ୍, ଆଉ ହେତ୍କି କିଛି ନାଇଁ ଆନି କହୁନ୍ ତ। ତ ବାବୁର ଲାଗି ଖାଲି ଟିକେ ଆନିଛୁ। ଆଉ ଏଇଟା ଗଲା। ଧର୍, ଧର୍, ଏଟା ଧର୍। ସୋ ଫ୍ରେଣ୍ଡସ୍, ଏତ୍କି ଅନା ହେଇଛେ, ରଙ୍ଗ ଅନା ହେଇଛେ, ମାସ୍କ ଅନା ହେଇଛେ, ଆଉ ବାବୁର ବନ୍ଧୁକ, ଆଉ କିଛି ନା ଆନି, ଏତ୍କି ଖାଲି। ତ ଦେଖୁନ୍ ଏଟା। ସାମାନ ଏତ୍କି ଅନା ହେଇଛେ, ଆଉ ଆଜିର ଭିଡ଼ିଓ ଏତ୍କିରେ ଖତମ ହଉଛେ। କାଲି କଫି ନେକ୍ସଟ କରମି। ବାଏ।